ମହାଦେବ ଜୁହାର। ଜୁହାର, ଜୁହାର, ଜୁହାର। କାଁ ହେଲା, ଫୋନ୍ କରିଥିଲେ ମହାରାଜ? କାଁ ଥିଲେ, ଫୋନ୍ କରିଥିଲି। ହଁ। କିଏ ଫୋନ୍ ଉଠାସି ବୋ ଏଟା? ମତେ ବେମାର ପଚରି ବସୁଛ। ଏଟା ମୋର ଆସିଷ୍ଟାଣ୍ଟ। ଆସିଷ୍ଟାଣ୍ଟ? ଏ ମହାଦେବ, ମୁର୍ଦା ଘାତେ କାଁ କରୁଛ ତମେ? ଇଟା ମୋର ବ୍ରାଞ୍ଚ ପରେ ହୋ, ଆର୍ କାଣା? ମଶାନ ପଦାନ ହିଁ ମୋର ବ୍ରାଞ୍ଚ ଅଛେ, ଆର୍ କାଁ କରମି? ଆଉ କୈଳାସ ପର୍ବତ ତ ହେଡ୍ ଅଫିସ ଆଏ ଯେ, ସେଠାନ କେତେବେଲେ କେନ୍ତା ଏନ୍ତା ରହୁଛେଁ। ଏଛେନ୍ ତ ବିହାର ଭିଡ଼ ଥି ଇଠାନକେ ପଲେଇ ଆଇଛେଁ ଆଉ, ହେଲା? ହଁ, କାଁ କରବା ଅଛି କହ। ଶୁନ ଇଆଡ଼େ, ତମେ ହେଇଛ ଦେଖ, ଆମର୍ ଧରତୀ ଲୋକର ଦେବତା ତମେ ହୋ। ତମେ ମନୁଷ୍ୟର କିଛି ଅସୁବିଧା ହେଲେ ତମେ ବଞ୍ଚଉଛ। ହଁ। ତ ଶୀତଳ ଷଷ୍ଠୀ ଦିନ ହଁ। କାହାରିର୍ ବି ଯଦି ଶାରୀରିକ ଅସୁବିଧା ହେଲା ବୋଲେ ଧଡ଼ାକ ଧଡ଼ାକ ପହଞ୍ଚବ। ଏ ମହାଦେବ, ଆମର୍ କେ କୁନୁଆ ଆଇଛନ୍ ସବୁ, ମୋର୍ ସାଙ୍ଗମାନେ, ମୋର୍ ଭଞ୍ଜା ଭାଞ୍ଜି ସବେ ଆଇଛନ୍, ସବକୁ ବୁଲେଇ ନେବାର ଅଛି ଟିକେ ମହାଦେବ। କୁଲୁଆ ମାନକୁ କହ, ନିଜେ ବୁଲି ଯିବେ, କିଛି ଅସୁବିଧା ନାଇନ। ଆମର ଇନର ପରିସ୍ଥିତି ଭଲ୍ କରି ନାଇନ। ଯେ ମୁଇଁ ଗୁଟେ ବୋଲି ମାମୁଁ ଆଏ ଯେ। ଗୁଟେ ବୋଲି ମାମୁଁ ଆଏ ଯେ, ମୁଇଁ କେନ୍ ଚାରଟା ମାମୁଁ ଅଛ ତମେ ବୋଲଛେ, ଗୁଟେ ବୋଲି ମାମୁଁ। ତମେ ଯଦି ଭଲ୍ ସେ ପବ୍ଲିକର ସେବା କରବ, ହଁ। ତମର ଘରର ଲୋକ ବି ନିଜେ ଗର୍ବରେ ଖୁସି ହେବେ, ବୁଝଲ? ଆମେ ଉପର ଆଡ଼ର ଭଗବାନ ହେଲେ ତମେ ପରେ ତଲିର ଭଗବାନ ହୋ। ଶୁନ, ତମେ ଯଦି ଇଥର ଡ୍ୟୁଟି କରବ ନା କେଁ ଭଲସେ, ବୋଲେ ମୁଇଁ ତମକୁ କେତେବେଲେ ଫୋନ୍ ଫୋନାଟେ କରବ, ବର୍ ବରା ଗୁଟେ ଦେମି, ହେଲା। ବନେ ବର୍ ବାଣ୍ଟୁଥିଲି, ଏଥର ଟିକେ ବନେ ରେଟ୍ ହେଇଗଲା ବର୍ ବୋଲି ନାଇଁ ବାଣ୍ଟବାର୍। ଫିର୍ ବି ତମକୁ ଗୁଟେ ଦେମି, ହେଲା। ମହାଦେବ, ବର୍ ତ ଦରକାର ନାଇନ, ମତେ କନିଆ ଗୁଟେ ଦେଲେ ବହୁତ ଖୁସ ଲାଗବା। ବିହା ଚୁରା ନୁହେଁ ମହାଦେବ। ବିହା ନୁହେଁ ହୋ। ଆଚ୍ଛା, ଠିକ୍ ଅଛେ, ଶୁନ, ଗୁଟେ କାମ କରୁନ୍। ଇ ଶୀତଳ ଷଷ୍ଠୀ ମୋର୍ ବିହାଟା ସରିଯାଉ, ବିହା ସରଲେ ତମର ଆଡ଼େ ଲାଗି ବି କେନ୍ସି ଆଡ଼େ ଗୁଟେ ଦେଖିକିରି ବିହା ବର୍ କରିଦେମା, ହେଲା। ଆମେ ଷ୍ଟଲ୍ ମାନେ ଲଗେଇ ଦେଇଛୁଁ। ହଁ, ପୁରା ମାନେ ଆଶୁ ଚିକିତ୍ସାଳୟ। ହଁ, ପୁରା। ଏମର୍ଜେନ୍ସି ସେଣ୍ଟର ଚାର୍ ପାଞ୍ଚଟା ଖୋଲି ଦିଅ, ଆମ୍ବୁଲାନ୍ସ ମାନେ ସବୁବେଲେ ଘନ ଘନ ରେଡି ରଖିଥିବ, ହେଲା। ହଁ ମହାଦେବ। ହଉ, ବେଲେ ଠିକ୍। ଆମେ ଯାଉଛୁଁ। ଓକେ, ଓକେ। ତମର ସବୁ ଯେତେ କହିଛ, ହଁ, ସବୁ କର୍ମୁ। ଓକେ, ଓକେ, ଯା, ଯା, ଯା।